ଜୁହାର, ଜୟ ମା ସମଲେଇ। କେନ୍ତା ଅଛନ୍ ଆପଣମାନେ ସଭେ? ଆଶା କରୁଛେଁ ଆପଣମାନେ ସଭେ ବହୁତ ବହୁତ ଭଲରେ ଥିବେ। ତ ଇନୁ ସବୁ କାମ ବୁତା ମୋର୍ ସଇଲାନ, ଯାହା ଥିଲା ଝାଡୁ ପୋଛା, ବର୍ତନ ମଞ୍ଜା ଧୁଆ, ମାନେ ଇଟା କପଡ଼ା ଲତା କଚା, ଆଉ ଇଟା ଗାଧି ବୁଡ଼ି କରି ପୂଜା ପାଠ କରି ବି ସାଇଲିନ। ଆଉ ଇନୁ ନାସ୍ତା ଚକେଲ ବନେଇଥିଲି, ଆଉ ନାସ୍ତା ବି କରି ସାଇଲିନ। ତ ଏଛେନ୍ ରନ୍ଧା ବଢ଼ା ଷ୍ଟାର୍ଟ କରମି। ତ ଭିଡିଓରେ କଣ୍ଟିନ୍ୟୁ ରହୁନ୍ ଆପଣମାନେ, ମୁଇଁ କାଣା କାଣା ରନ୍ଧା ବଢ଼ା କରମି ଆପଣମାନେ ଦେଖବେ। ଆଉ ଏଛେନ୍କା ଆମେ ଗୁଟେ ଜାଗାକେ ଯିମୁ, ତୁଷାର, ମୁଇଁ ଆଉ ଲାଡୁ କରି। ତ ଭିଡିଓରେ କଣ୍ଟିନ୍ୟୁ ଥାଉନ୍, ଆମେ କେନ୍କେ ଯିମୁ ସେଟା ବି ଦେଖବେ। ଆଉ ଭିଡିଓ ଯଦି ଭଲ୍ ଲାଗ୍ବା ବେଲେ ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରିଦେବେ। ଚ୍ୟାନେଲ୍ରେ ଯେନ୍ ମାନେ ନୂଆ ଅଛନ୍ ସେମାନେ ବି ସବସ୍କ୍ରାଇବ୍ କରିଦେବେ। ତ ଫେର୍ ଚାଲୁନ୍ ପହଲା ରନ୍ଧା ବଢ଼ା ଷ୍ଟାର୍ଟ କର୍ମା, ତାପରେ ସବୁ ରାନ୍ଧି ରନ୍ଧା ସାଇଲେ ଆମେ ବାହାରମୁ ସେନ୍କେ। ତ ଚାଲୁନ୍ ଫେର୍ ଭିଡିଓ ଷ୍ଟାର୍ଟ କର୍ମା। ତ ଫ୍ରେଣ୍ଡସ୍, ଇଟା ସଣ୍ଡେ ଦିନର୍ ଭିଡିଓ ଥିଲା, ମାନେ ସଣ୍ଡେ ଦିନର୍ ଇଟା ମାନେ 8, 8:30 ବଜେ ଆଡ଼ର୍ ଭିଡିଓ ଏ। ତ ଇନୁ ଦେଖୁନ୍, ଇଟା ମୁଇଁ ରନ୍ଧା ବଢ଼ା ଷ୍ଟାର୍ଟ କଲିନ, ଗାଧି ବୁଡ଼ି କରି ମୋର୍ ସବୁ କାମ୍ ସଇଲା। ଆଉ ତ ଇନୁ ଦେଖୁନ୍, ପହଲା ଇଟା ଲକି ଆନିଥିଲେ ତୁଷାର ଡେଡି, ଏକଦମ୍ କଞ୍ଚି ଲକି ଗୁଟେ, ତ ହେଟା ଫାଲେ ନେଇଗଲି ଆଉ କାଟିଦେଲି। ଆଉ ଇନୁ ଆଲୁ କାଟି ଦେଇଛେଁ, ମାଖନ୍ ଆଉ ଟିକେ ଝୁନଗା, ତ ସବୁକେ କାଟି କରି ଇଟା ତେଲ୍ ମାନେ ଗରମ୍ ହେଲା ତ ଜିରା ଟିକେ ଦେଇକରି ଏଟା ଭାଜି ଦେଇଥିଲି। 10 ମିନିଟ୍ ଭାଜି ହେଲା। ତାର୍ ପରେ ଇନୁ ଦେଖୁନ୍, ଦେଇ ଦେଇଛେଁ ଟିକେ ବାଗିର୍ ଗରମ୍ ମସଲା, ଟିକେ ବାଗିର୍ ହଲ୍ଦି ଆଉ ଟିକେ ଇନୁ ନୁନ୍, ମାନେ ଯେତ୍କି ଦରକାର୍ ହେତ୍କି ନୁନ୍ ଦେଇକରି ଇଟା ଏଛେନ୍ ଢାପି ଦେମି। ତ ଟିକେ ପାଏନ୍ ବି ଦେଇଦେମି ଏଥି ସିଝବାର୍ ଲାଗି। ତ ଇନୁ ଦେଖୁନ୍, ତରକାରୀଟା ମୋର୍ ସିଝି ଗଲାନ କେତେ ବଢ଼ିଆ ପୁରା। ତ ଆଜକା ଏନ୍ତା ସାଦା ତରକାରୀ ବନାମି। ତ ଇଟା ଦେଖୁନ୍, ସିଝଲାନ। ତ ଇନୁ ଟମାଟର ନେଇଗଲି ଦୁଇ ତିନିଟା, ଇନୁ ଇଟାକେ ଉଲଚି ଦେଲିନ ତରକାରୀ ସିଝଲାଟା। ଇନୁ ମସଲା ଟିକେ ବାଟି କରି ନେଇଯାଇଛେଁ, ଟିକେ ମସଲା ଥି ଜିରା ଟିକେ ବାଟିଛେଁ, ଆଉ ଲେସୁନ୍ ଆଉ କଞ୍ଚା ମିର୍ଚା ଆଉ ଅଦା ଟିକେ, ଆଉ ହେଟା ବାଟି କରି ସିଲେ ନେଇଗଲି। ତ ଟିକେ ବାଗିର୍ ମସଲାଟା ଗ୍ରାଇଣ୍ଡରରେ କାଣା କି ବାଟି ନା ହୁଏ, ସେଥିର୍ଲାଗି ଏଟା ମୁଇଁ ସିଲେନ ବାଟି କରି ନେଇଯାଇଥିଲି। ତ ଇନୁ ଦେଖୁନ୍, ତେଲଟା ମୋର୍ ଗରମ୍ ହେଲାନ। ତ ଇନୁ ଫେର୍ ଘାଏ ମୁଇଁ ଟିକେ ବାଗିର୍ ଜିରା ଇନୁ ଏଛେନ୍ ଫୁଟନ୍ ଦେଇଦେମି, ଆଉ କଞ୍ଚା ମିର୍ଚା ଗୁଟେ ବି ଫୁଟନ୍ ଦେଇଦେମି। ତ ଛୁଆମାନେ ତ ତରକାରୀକେ ମାନେ ନାଇଁ ଖାନ୍, ଆମେ ଖାଏମୁ, ଖାଏଲେ ଖାଏବେ। ତ ହେଥିର୍ଲାଗି ଏଥି ମିର୍ଚା ବି ଗୁଟେ ଦେଇ ଦଉଛେଁ, ଆଉ ଇଟା ତେଜ୍ ପତର୍ ଦେଇ ଦଉଛେଁ ଖୁଟି କରି, ବଡ଼ଟେ ଥିଲା ଯେ ସେଟାକେ ଇଏ କରିଦଉଥିଲି। ଆଉ ଇଟା ଗୁଟେ ମିର୍ଚା ଦେଇଦେଲି, ଆଉ ଟିକେ ବାଗିର୍ ହିଙ୍ଗ୍ ଦେଇ ଦେଇଛେଁ। ଆଉ ହିଙ୍ଗ୍ ଟିକେ ଦେଲେ ତରକାରୀରେ ମତେ ତ ବହୁତ ବଢ଼ିଆ ଲାଗ୍ସି। ତ ଇନୁ ଦେଖୁନ୍, ଇଟା ଯେନ୍ ବାଟିଥିଲି ମସଲାଟା, ସେଟାକେ ଇନୁ ଦେଇଦେଲି, ଆଉ ଇଟା ଟିକେ କଷି ଦଉଛେଁ। ତ ଇନୁ ଆଉ ମୁଇଁ ପିଆଜ୍ ପିଜି ବିଲକୁଲ୍ ନାଇଁ ଦେଇନ, ତ ଡାଇରେକ୍ଟ ଯେନ୍ ବାଟିଥିଲି ମସଲାକେ ହିଁ ନେଇଗଲି। ତ ଇନୁ ମସଲାଟା ମତେ ଟିକେ ଶୁଖଲା ଟାଇପ୍ର ଇଟା ଲାଗୁଥିଲା, ତ ଇନୁ ଆଉ ଟିକେ ପାଏନ୍ ଟିକେ ଏଥି ଟିକେ ଦେଇଦେମି, ନାଇଁ ଲଟକିବା କହିକରି। ଆଉ ଇଟା ଦେଖୁନ୍, ଟିକେ ବାଗିର୍ ଗିନା ଥି ଇଟା ପାଏନ୍ ନେଇଗଲି ଆଉ ଇଟା ଦେଇ ଦଉଛେଁ। ତ ଏନ୍ତା ଲକି ତରକାରୀ ବନାଲେ ମତେ ତ ବହୁତ ବଢ଼ିଆ ଲାଗ୍ସି। ତ ଆପଣମାନେ କେନ୍ତା ରାନ୍ଧସନ୍ ଯେ ଇଟାକେ କମେଣ୍ଟ କରି କରି ବତାବେ। ତରକାରୀ ରାନ୍ଧଲେ ମୁଇଁ ତ ଏନ୍ତା ରାନ୍ଧସି। ତ ଇନୁ ତାର୍ ପରେ ଦେଖୁନ୍, ଇଟା ହଲ୍ଦି ଟିକେ ଦେଇଦେଲି ଆଉ କାଶ୍ମୀରୀ କଲର୍ ମିର୍ଚା ଟିକେ ଇନୁ ଦେଇଦେଲି ଆଉ ଟିକେ ଗରମ ମସଲା ଫେର୍ ଘାଏ ଦେଇ ଦେଇଥିଲି। ଆଉ ଇଟା ଟମାଟର ଦେଇକରି, ନୁନ୍ ଦେଇକରି ଇଟା ଢାପିଦେମି, ମାନେ ସିଝବାର୍ ଲାଗି ଛାଡ଼ିଦେମି। ତ ଇନୁ ଏଟା ଦେଖୁନ୍, ସିଝି ବି ଗଲାନ। ତ ଇନୁ ଟମାଟରକେ ଭଲ୍ କରି ପୁରା ବିଲେଇ ଦେସି ଆଉ ତାର୍ ପରେ ଯାଇକରି ମୁଇଁ ଯେନ୍ ଟିକେ ଟିକେ ଗୁଣ୍ଡ ମସଲା ମାନେ ଦେଇ ଦୁଆ ଦେମି ଆଉ ସିଝେଇଥିମି ତରକାରୀକେ ଇନୁ ଦେଇଦେମି। ତ ଇନୁ ଇଣ୍ଡକ୍ସନ୍ ଚୁହ୍ଲାରେ ଇଟା ଗୁଟେ ପ୍ରୋବ୍ଲେମ୍ ହେସି କି ଏନ୍ତା କଢ଼େଇ ମାନେ ବସେ ନାଇଁ, ଖାଲି ଢୁଲୁଥିସି ନ, ଆଉ ଗ୍ୟାସ୍ ଥି ରାନ୍ଧଲେ ଏଟା ବଢ଼ିଆ ଠିକ୍ ବସସି। ତ କେତେ ଗ୍ୟାସ୍ ଏଟା ସାରବ, ସେଥିର୍ଲାଗି ତ ଇନୁ ଇଣ୍ଡକ୍ସନ୍ରେ ହିଁ ରାନ୍ଧି ଦଉଛେଁ। ତ ଇନୁ ଗୁଣ୍ଡ ମସଲା ମାନେ ଟିକେ ଟିକେ ଏକଦମ୍ ଦେଇଦେଲି। ଆଉ ଲାଷ୍ଟରେ ଟିକେ ବାଗିର୍ ଏଟା ମିଟ୍ ମସଲା, ମାନେ ଏଟା ଗୁଟେ ପ୍ୟାକେଟ୍, ଏଟା 5 ଟଙ୍କିଆଟା, ଏଟା କାଟି କରି ଟିକେ ବାଗିର୍ ଏଥି ଦେଇଦେଲି। ଆଉ ସବୁ ମସଲାକେ ଏକଦମ୍ ଟିକେ ଟିକେ ନ ଦେଇଛେଁ, ବେଶୀ ନାଇଁ ଦେଇ, ତ ବେଶୀ ଦେଲେ ବେଶୀ ମସଲା ମସଲା ଲାଗିଥିତା, ସେଥିର୍ଲାଗି। ଆଉ ଇନୁ ଇଟା ଭଲ୍ କରି ଇଟା ହେଲା, ତାର୍ ପରେ ଯାଇକରି ସେ ତରକାରୀକେ ଯେନ୍ ସିଝେଇଥିଲି ଇଟା ଇନୁ ଦେଖୁନ୍, ଇନୁ ରୋକିଦେଲି ଇଟା। ଆଉ ଏଛେନ୍ ଇଟା ଘାଏ ସିଝବାର୍ ଲାଗି ଛାଡ଼ିଦେମି। ଆଉ ତାର୍ ପରେ ଆଉ ଆଜକା ବେଶୀ ଆଉ କିଛି ନାଇଁ ରାନ୍ଧିନ, ତ ଇଟା ଦାଏଲ୍ ରାନ୍ଧିଛେଁ ଖାଲି, ଆଉ ଇଟା ଭାତ୍ ଆଉ ଇଟା ତରକାରୀ। ତ ଯିମୁ ସେନ୍କେ, ହେଥିର୍ଲାଗି ହଡ଼ବଡ଼ ହଡ଼ବଡ଼ ଇଟା ପୁରା ରନ୍ଧା ବଢ଼ା କରିଦଉଛେଁ। ଆଉ ତାର୍ ପରେ ଯାଇକରି ଯିମୁ। ତ କେନ୍କେ ଗୁଟେ ଯିବାର୍ ଥିଲେ ଏନ୍ତା ଘାଏ ଘାଏ ମାନେ ଉସରେ ନାଇଁ କାମ୍ ମାନେ। ତ ଇନୁ ଦେଖୁନ୍, ଇଟା ଇଆଡ଼େ ଗ୍ୟାସ୍ରେ ଘାଏ ବସେଇଦେଲି, ଦୁହି ଆଡ଼େ ଜଲ୍ଦି ହେବା କହିକରି ଫୁଟବାର୍ ଲାଗି, ଆଉ ସିଆଡ଼େ ଏଟା ଭାତ୍କେ ବସେଇ ଦଉଥିଲି। ତ ତ ଇନୁ ରେଡି ହେଇ ଆସ୍ଲାନ ମୋର୍ ତରକାରୀଟା। ଦେଖୁନ୍, ଲାଷ୍ଟରେ ଏତ୍କି ବତରେ ହେଲା, ତ ବହୁତ ବଢ଼ିଆ ପୁରା ଟେଷ୍ଟି ପୁରା ବନିଥିଲା। ତ ଇନୁ ଆଜକା ଆଉ କିଛି ନାଇଁ ରାନ୍ଧି, ହେଇଗଲା ଆଜିର ରନ୍ଧା ବଢ଼ା। ତ ଇନୁ ଇଟା ଆମେ ବାହାରି ଗଲୁ। ଦେଖୁନ୍, ଇଟା ସମ୍ବଲପୁର ଦୁର୍ଗାପାଲି ଆମେ ରହେସୁଁ ଯେନୁ। ତ ଆମେ ରହେସୁଁ ହେନର୍ ଇଟା ମାନେ ଗାଁ ଏ ଯିବାର୍, ଏନକେ ଗାଁ ବାଗିର୍ ପୁରା ଲାଗୁଛେ ଦେଖୁନ୍। ତ ଏନ୍ତା କାଦୁ କଦା ବି ଅଛେ, ଭଲ୍ କରି ଇଏ ନାହିଁ। ତ ଇଟା ଆମେ ରିଙ୍ଗ ରୋଡ୍‌କେ ଏଛେନ୍ ବାହାରମୁ। ତ ଇଟା ଆମର୍ ରାସ୍ତା, ଇଟା ଯିବାର୍ ଗାଁ ଭିତର୍। ତ ଇନୁ ଜଙ୍ଗଲ ବାଗିର୍ ଏନ୍ତା ଦିଖୁଛେ, ଆଗକେ ପୁରା ଅଛେ, ମାନେ ଘର୍ ଦୁଆର୍ ମାନେ କେତେଟେ ପୁରା ଅଛେ। ଇନୁ ଘର୍ ନାଇଁ ବନି, ହେଥିଲାଗି ହେନ୍ତା ଦିଖୁଛେ। ତ ଇଟା ଦେଖୁନ୍, ଇଟା ମାନେ ବାହାରି ଗଲୁ। ଇଟା ତୁଷାର ବଇଥିଲା ନ ଆଉ ଭିଡିଓ ବନଉଥାଏ। ତ ଆମେ ଆସିଗଲୁ ଇଟା ରିଙ୍ଗ ରୋଡ ନିକେ। ତ ଇଟା ଗୁଡ଼େଶ୍ୱର ମନ୍ଦିର ଯିବାର୍ ଇଏ, ଇ ଜାଗାନୁ ହେଇକରି ଯାଏସନ୍, ଲେଫ୍ଟ ସାଇଡ୍‌ରେ ତାର୍ ରାସ୍ତା କଟିଛେ। ତ ଏନ୍ତା କରି ଆମେ ଇଟା ବାହାରି ଗଲୁ ରିଙ୍ଗ ରୋଡ, ଇଟା ଥାନା ପାର୍ କରି କରି ଆସିଗଲୁନ। ଆଉ ଏଛେନ୍ ଇଟା ସମଲେଇ ମନ୍ଦିର୍ ହେଇକରି ଇଟା ଯିମୁ। ତ ଇନୁ ଦେଖୁନ୍, ସମଲେଇ ମନ୍ଦିର୍ ଇଟା 24 ଘଣ୍ଟା କେନ୍ତା ଆଉଛନ୍ ଯାତ୍ରୀମାନେ ଦର୍ଶନ କରି, କେନ୍ କେନ୍ ନୁ ଆଉଛନ୍। ଇଟା ସବୁବେଲେ ଏନ୍ତା ଗାଡ଼ି ମଟର ମାନେ ଇନ ଥୁଆ ହେଇଛେ ନ ଆଉ ଲାଗିଛେ ନ, ଏତ୍କି ଭିଡ଼୍। ଆଉ ଶୀତ୍ ମାସେ ତ ଆଉ କେତନି କେତେ ପୁରା ଭିଡ଼୍ ହେସି। ଆଉ ଇନୁ ଦେଖୁନ୍, ଇଟା ଆମେ ସମଲେଇ ମନ୍ଦିର୍ ହେଇକରି ବାହାରି ଗଲୁନ। ତ ଇଟା ଗୁଟେ ମାନେ ଇଟା କଲୋନୀ ଗୁଟେ ଏ। ତ ଇ ରାସ୍ତା ହେଇକରି ଏଛେନ୍ ଫାରମ୍ ରୋଡ ହେଇକରି ଯିମୁ। ତ ଇନୁ ଇଟା ଦେଖୁନ୍, ବାହାରି କରି ଇଟାକେ ଫାରମ୍ ରୋଡ କହେସନ୍। ତ ଇନୁ ଇଟା ତୁଷାର ଇଟା ଭିଡିଓ ବନଉଥାଏ ନ। ତ ଇନୁ ଆସିଗଲୁ ଦେଖୁନ୍, ଇଟା ଆମେ ସଞ୍ଜୀବନୀ ହସ୍ପିଟାଲକେ। ତ ଇନୁ ଦେଖୁନ୍, ଇଟା ଦେଖି ଆଇଥିଲୁ, ଆମର୍ ଘର୍ ପାଖେ ରହେସନ୍ ମୋର୍ ଦାଦା ଗୁଟେ, ଆଉ ତାକର୍ ଇଟା ବାବୁଟେ ହେଇଛେ। ତ ଇଟା ଡାକ୍ତର କହିଥିଲା ତାହାକୁ ହପ୍ତେ ଆଗରୁ 2 କେଜି 800 ଗ୍ରାମ ଅଛେ କହିକରି। ତ ଛୁଆଟା ହେଇଛେ ଦେଖୁନ୍ 3 କେଜି ଆଉ ଏଟା 700 ଗ୍ରାମର ଛୁଆ ହେଇଛେ, ଜଷ୍ଟ ଇଟା ଜନମ୍ ହେଇଛେ। ତ ଆମେ ଏଟା ପହଞ୍ଚିଥିଲୁ ନ, 10 ମିନିଟ୍ ଏଟା ବସ୍ଲୁ କି ଇଟା ଠିକ୍ ସେ ଛୁଆକେ ନେଇକରି ଇନୁ ଆନିଥିଲେ। ତ ଇଟା ମୁଇଁ ଭିଡିଓ ବନେଇଥିଲି। ତ ICU ଥି ରଖିଛନ୍ ଦେଖୁନ୍। ତ ଇ ଜାଗାରେ ଆମର୍ ତୁଷାରକେ ବି ସେମ୍ ପୁରା ରଖିଥିଲେ, ଛୋଟ୍ଟେ ଥିଲା ଆମର୍ ତୁଷାର ବେଲେ ଆମର୍ ଲାଡୁକେ ବି ଇନୁ ରଖିଥିଲେ। ତ ଇ ହସ୍ପିଟାଲେ ଆମର୍ ଲାଡୁ ତୁଷାର ଦୁହେଁ ହେଇଛନ୍। ତ ଇଟା ଜନ୍ମିଲା ଛୁଆ ବାଗିର୍ ନାଇଁ ଦିଖବାର୍, ଦେଖୁନ୍ ପୁରା 2-3 ମାସର୍ ବାଗିର୍ ଦିଖୁଛେ। ତ ଏଟା ଆମେ ଛୁଆ ଦେଖି ଯାଇଥିଲୁ ଆଉ ଏଟା ଘାଏ ବାଗିର୍ ରହେଲୁ ଆଉ ତାର୍ ପରେ ରିଟର୍ନ ଏଟା ପଲେଇ ଆସ୍ଲୁ ଅଧା ଘଣ୍ଟା ବାଗିର୍ ରହିକରି। ତ ଘରକେ ଆସିକରି ଇନୁ ଦେଖୁନ୍, ଏଟା ଟମାଟର ଏଟା ବରି ଭାଜି କରି ଚଟନି ଟିକେ ବନେଇଥିଲି ଇନୁ ମୁଇଁ, ଧନିଆ ପତର୍ କଞ୍ଚା ମିର୍ଚା ଦେଇକରି, ଆଇକରି ସେଟା ପୁଡ଼ାଲି, ପାତଲ୍ ଘଣ୍ଟା କିଅ ବନାଲି ଆଉ ଇନୁ ଏଟା ମୋର୍ ଖାନା ନେଇଗଲି। ତ ଇଟା ସନ୍ଧ୍ୟା ବେଲର୍ ଭିଡିଓ ଏ। ଦେଖୁନ୍, ଇଟା ତୁଷାର ଡେଡି ଇଟା ସବଜି ପତର୍ ମାନେ ଯେତେ ଇଟା ନେଇକରି ଆଇଥିଲେ। ତ ଇଟା ଲାଡୁ ଆଉ ମୁଇଁ ଇଟା ରଖି ରଖା ଦଉଛୁଁ। ତ ଲାଡୁ ଇଟା ମୋର୍ ପାଖେ ବଇଛେ ଦେଖୁନ୍। ଆଉ ଏନ୍ତା ଝୁନଗା ମାନକେ ପୁରା ଏନ୍ତା ଖଣ୍ଡ ଖଣ୍ଡ କରି କରି ଇନା ଫିକି ଦଉଥିସି। ତ ଆଜକା ଟିକେ ଟମାଟର ଆମର୍ ଇଆଡ଼େ 50 ଟଙ୍କା ଅଛେ କେଜି, ମହଙ୍ଗା ଅଛେ। ରାଖୀ ପୁନି ଲାଗି କେନ୍ ଜାନେ ଦାମ୍ ମାନେ ବଢ଼େଇ ଦେଇଛନ୍ କେଁ। ଆଉ ତୁନ୍ ଶାଗ୍ କାଣା ଖାଏବ, ସବୁ ପୁରା 80 ଆଉ 120, ସବୁ କେତନି କେତେ ମହଙ୍ଗା। ଆଉ ଏଇଟା ଆନିଛନ୍ ଦେଖୁନ୍, ଝୁନଗା ଆଉ ଆନିଛନ୍ ଫୁଲକୁବି ଆଉ ଜହ୍ନି ଆଉ ମୁନଗା ଆନିଛନ୍ ଆଉ ଭେଣ୍ଡି କରି ଆନିଛନ୍। ଏନ୍ତା ଫୁଲକୁବି ଇଟା ମାନେ ଆରାମସେ 5-6 ଦିନ୍ ପଲେଇ ଯିବା ନ। ମଝିରେ ତ ଫେର୍ କେଭେ ଚିକେନ୍ ଚିକନା ଝୁରି ହେନ୍ତା ବି ଆନି ପକାସୁଁ। ତ ଇନୁ ଦେଖୁନ୍, ଇଟା ସବୁ ସବଜି ମାନକେ ଏନ୍ତା ଭରି ଭରା କରି ଇଟା ମୁଇଁ ରଖି ଦଉଛେଁ। ତ କେତେ ପୁରା ଟିକେ ଜାଗା ଥିସି ଲାଡୁ ମୋର୍ ପୁରା ବଇଛେ ନ। ଆଉ ମୁଇଁ ଯେନୁ କାମ୍ କରୁଥିମି ସେନ୍କେ ପୁରା ପଲେଇ ଆଏବା। ତ ଟମାଟରକେ ଇଟା 2 କେଜି ଆନିଥିଲେ ଆଉ ଆଘରିର୍ ପୁରା କେଜି 1.5 କେଜି ବାଗିର୍ ବଞ୍ଚିଥିଲା ନ। ତ ଟମାଟର ଟିକେ ନାଇଁ ହେଲେ ତ ବିଲକୁଲ ମୁଇଁ ରାନ୍ଧି ନାଇଁ ଜାନେ କେନ୍ସି। ତୁନେ ଶାଗେ ନାଇଁ ଦେଲେ ଘରେ କିଛି ନାଇଁ ନ ବାଗିର୍ ଲାଗୁଥିସି ଟମାଟର ଟିକେ ନାଇଁ ଥିଲେ। ତ ସେଥିର୍ଲାଗି ଯେତେ ଟଙ୍କା ହେଲେ ବି ଟମାଟରକେ ଟିକେ ମୁଇଁ ମଗେଇ କରି ରଖିଥିସି। ତ ଇନୁ ଇଟା ସବୁ ଖାଲି କଲା କରି କରି ସାଏଲୁ। ତ ଇନୁ ଯୁଡ଼େ ବୁତଲ ଆନିଥିଲେ ନୂଆଟା ଇଟା। ତ ଇଟା ଫାଡ଼ି କରି ଇଟା ରଖି ଦଉଛେଁ, ଏଥି ପାଏନ୍ ଭରିଦେମି କହିକରି। ତ ଲାଡୁ ମୋର୍ ଖାଇ ନାଇଁ ଥିଲା। ତ ଇଟା ଦନାକେ ଖେଲୁଥିଲା, ତ ଖାଏବା କହିକରି ଦନାଥି ଇଟା ମୁଇଁ ଟିକେ ଦାଏଲ୍ ଭାତ୍ ନେଇଯାଇଥିଲି। ତ ଖାଇ ଦେଇଥିଲା ନ କାଣା କାଣା। ତ ନାସ୍ତା ଆଘନୁ ଇଟା ବେଲବୁଡ଼ାନୁ ଖାଇଥିଲା ନ। ତ ଇଟା ଆଉ ଏନ୍ତା ମଝିରେ ମଝିରେ କାଁ କାଁଟା ବି ଖାଉଛେ ନ। ତ ତାର୍ ପେଟ୍ ଭରିଥିଲା, ବେଶୀ ଖାଇବାର୍ ଇଚ୍ଛା ନାଇଁ ଥି, ହେଥିର୍ଲାଗି ତିନ୍ ଚାର୍ ଚାମୁଚ୍ ଖାଏଲା, ବେଶୀ ହେଟା ନାଇଁ ଖାଏଲା, ମନ୍ ନାଇଁ କର୍ଲା। ତ ଯାହା ଖାଏବା ଖାଉ କହେଲି ଟିକେ ହେଲେ, ଆଉ ଏଟା ଭୁର୍ତେଇ କରି ଖୁଏଇ ଦଉଥିଲି। ତ ଇନୁ ବସିକରି ସେଟା ଦନା ମାନକେ ଖେଲୁଥାଏ ଆଉ ଏଟା ମୁଇଁ ଖୁଆଇ ଦଉଥିଲି। ତାର୍ ପରେ ଅଟା ଏଇଟା ଥିଲା, ମାନେ ତିନ୍ ପ୍ୟାକେଟ୍ ଏଇଟା ଅଟା ଥିଲା, କେଚକିଆଟା ମଙ୍ଗଲ କଲସ ଅଟା ଏ। ତ ମଙ୍ଗଲ କଲସର ସରବତୀ ଅଟା ଏ। ତ ଇନୁ ଏଇଟା ମୁଇଁ କାଟି କରି ମାନେ ଭରି ଦଉଛେଁ। ତ ଅଟା ଦେଖିକରି ଏତ୍କି ଉସତ୍ ଯେ ନି କହୁନ, ତାକେ କେତେ ପୁରା ମଜା ଲାଗୁଥାଏ। ତ ଖେଲମି କହିକରି ତ ମୁଇଁ ତାକେ ନାଇଁ କହୁଥିଲି। ତ ଏଇଟା ମାଙ୍ଗୁଥାଏ ମତେ, ନେବୁ କାଁ କହୁଥିଲି ବେଲେ ପୁରା ଉସତ୍ତେ ପୁରା ହସି ପକଉଥାଏ। ତ ଏଇଟା ଦେଖୁନ୍, ଏଇଟା ରାତିର ମାନେ 10 ବଜେ ଆଡ଼ର ଭିଡିଓ ଏ। ତ ଇନୁ ସରଫ ଏକ୍ସେଲର ପୁରା ବସ୍ତାଟେ ଏଇଟା ଆନିଥିଲେ ବେଲେ ଦୁକାନେ ଏନ୍ତା କାଟି କରି ରଖବାର୍ ଲାଗି ତୁଷାରର ଡେଡିକେ ଟାଇମ୍ ନାଇଁ ହେ। ତ ଇନୁ ଲାଡୁ ଆଉ ମୁଇଁ ଇଟାକେ ଦୁହି ମାନେ କଇଁଚି ଥି ଏନ୍ତା କାଟି ଦଉଛୁଁ, ଆଗ ଫେର୍ ବସ୍ତାରେ ଭରି ଦେମୁ ବେଲେ ଏଇଟା ଫେର୍ ନେଇଯିବେ। ତ ଇନୁ ଗୁଟେ ଗୁଟେ କରି କାଟି କରି ଦେବାର୍ ଲାଗି ଲେଟ୍ ହେସି। ତ ଆଜିର ଛୋଟ୍ଟେ ଭିଡିଓ ଆପଣମାନଙ୍କୁ କେନ୍ତା ଲାଗଲା, ଲାଇକ୍, ସେୟାର ଆଉ ସବସ୍କ୍ରାଇବ୍ କରବେ ଆଉ କମେଣ୍ଟ କରି କରି ବତାବେ। ଆଉ ଏଇଟା ଦେଖୁନ୍, ଏଇଟା ବଜିଗଲାନ, ଏତ୍କି ସବୁ କାମ୍ କରୁନ୍ କରୁନ୍ 10:30 ପାଖାପାଖି ହେଇଗଲାନ। ତ ଇନୁ ଲାଡୁ ମୋର୍ ପାଖେ ପୁରା ବଇଛେ ଆଉ ସାଙ୍ଗେ ସାଙ୍ଗେ ପୁରା ମୋର୍ ସବୁ କାମ୍‌କେ ଏଇଟା କରି ଲାଗୁଛେ। ତାକେ ଯା ଭୈୟା ସାଙ୍ଗେ ମୋବାଇଲ୍ ଦେଖବୁ ଯା, ହେନୁ ଥିବୁ କହୁଥିଲି, ଫିର୍ ବି ସେ ନାଇଁ ଯାଉଥିଲା। ତ ଫ୍ରେଣ୍ଡସ୍, ଇଟା ଥିଲା ଆମର୍ ଆଜିର ଛୋଟିଆଟେ ଭିଡିଓ। ଫେର୍ ଦେଖା ହେମା କାଲିର ଭିଡିଓରେ, ନେକ୍ସଟ ଭିଡିଓରେ। Bye bye.